ଆଜି ବନାମା ସେମି ବାଇଗନ୍ ତରକାରୀ। ରେସିପି ଯଦି ଶିଖବାର ଅଛେ, ଭିଡିଓକେ ଲାଷ୍ଟ ତକ୍ ଦେଖ। ସେଥିଲାଗି ମୁଇଁ ସେମିକେ ବାଛି କରି ଧୁଇ ଧୁଆ କରି ରଖିଦେଇଛେଁ। ଆଉ ଗୁଟେ ମିଡିୟମ୍ ସାଇଜର ବାଇଗନ୍‌କେ ଧୁଇ କରି କାଟିକେ ରଖିଦେଇଛେଁ। ଚାଲ ଆର୍ ବିନା ବକବକେଇ ରେସିପି ଷ୍ଟାର୍ଟ କର୍ମା। ସେମି ବାଇଗନ୍‌କେ ପାଏନ୍ ଥି ନୁନ୍ ଦେଇକରି ମୁଇଁ ସିଝେଇଛେଁ, ଆଉ ସିଝି ସାରଲା ପରେ ଛାନି କରି ରଖିଛେଁ। ଚାଲ ଆର୍ ବିନା ଲେଟ୍ କରି କରି ରାନ୍ଧମା। ତମେ ବି ସେମି ବାଇଗନ୍‌କେ ଟିକେ ଆଘରୁ ସିଝେଇ ଦେବ, ତାପରେ ରାନ୍ଧବ ଯେ ବହୁତ ଭଲ୍ ଲାଗ୍ସି ଖାଏବାକେ। ତ ଚାଲ ଇହାଦେ ତରକାରୀ ବନାମା। ତ ମୁଇଁ ଗ୍ୟାସ୍ ଲଗେଇ କରି ସାଙ୍ଗମାନେ କଢ଼େଇ ଗରମ ହେଇ ସାରଲା ପରେ ମୁଇଁ ଇନ ପକେଇ ଦେଇଛେଁ 2 ଚାମଚ ତେଲ୍। ତେଲ୍ ଗରମ ହଉ, ତାପରେ ବାକି ଜିନିଷ୍ ପକାମା। ତ ଇନ ଆମର୍ ତେଲ୍ ଗରମ ହେଇଗଲାନ ସାଙ୍ଗମାନେ, ଇତାର ଉପରେ ପକାମା ଆମେ ସୁରସୋ। ତ ଇନ ଆମର୍ ସୁରସୋ ପୁରା ଭଲସେ ଫୁଟି ଗଲାନ, ଇତାର ଉପରେ ପକାମା ଆମେ ଟମାଟର। ତ ମୁଇଁ ଇନ ମିଡିୟମ୍ ସାଇଜର ପାଞ୍ଚଟା ଟମାଟରକେ କାଟିକି ରଖିଥିନି, ତ ସେଟା ପକେଇଦେନି। ତାପରେ ପକାମା ଇତାର ଉପରେ ନୁନ୍। ମୁଇଁ ନୁନ୍ ମୋର୍ ହିସାବେ ପକଉଛେଁ, ତମେ ତମର୍ ସେମି ବାଇଗନ୍‌କେ ଦେଖବ, ଆର୍ ସେ ହିସାବେ ତମେ ନୁନ୍ କମ୍ ଜହ କରିପାରବ। ତ ଦେଖ ସାଙ୍ଗମାନେ, ମୁଇଁ ଇନ ନୁନ୍ ପକେଇ ଦେଇଛେଁ। ତାପରେ ଏଟାକେ ଭଲସେ ମିଶେଇ କରି ଟମାଟର ସିଝବାକେ ଛାଡ଼ିଦେମା ଆମେ, ଆଉ ତାପରେ ବାକି ଜିନିଷ୍ ପକାମା। ତ ଦେଖ ସାଙ୍ଗମାନେ, ଇନ ଆମର୍ ପତାଲି ବିଲି ଗଲାନ, ମାନେ ସିଝି ଗଲାନ। ଏଟାକେ ମୁଇଁ ଟିକେ ଏବେକା ବିଲେଇ ଦେସି। ତ ମୁଇଁ ଟମାଟରକେ ଇନ ଭଲସେ ବିଲେଇ ଦେନିନ। ଇତାର ଉପରେ ପକାମା ଆମେ ମସଲା। ତ ଦେଖ ସାଙ୍ଗମାନେ, ମୁଇଁ ବାଟିକେ ରଖିଛେଁ ମସଲା। ମୁଇଁ କାଣା କାଣା ବାଟିଛେଁ କହିଦଉଛେଁ। ଇନ ମୁଇଁ କଞ୍ଚା ଧନିଆ ବାଟିଛେଁ, ଆଉ 1 ଚାମଚ ଜିରା, ଆଉ ଗୁଟେ ଲେସୁନ୍ ମୁଡ଼ି, ଆଉ ଶୁଖା ମିର୍ଚା। ମୁଇଁ ମିର୍ଚା ମୋର୍ ହିସାବେ ଲଗେଇଛେଁ, ତମେ ତମର୍ ହିସାବେ ଲଗାବ, ଯେତ୍କି ତମକୁ ଖାଏବାକେ ପସନ୍ଦ ଲାଗ୍ସି। ତ ଚାଲ ତାପରେ ଇତାକେ ଟମାଟରର ଉପରେ ପକେଇଦେମା। ତ ମୁଇଁ ମସଲା ପକେଇଦେନିନ, ତାପରେ ପକାମା ଇତାର ଉପରେ ହଲ୍ଦି ପାଉଡର। ତ ମୁଇଁ ଇନ 1 ଚାମଚ ହଲ୍ଦି ପାଉଡର ପକେଇ ଦେଇଛେଁ, ତାପରେ ଇତାକେ ଭଲସେ ମିଶେଇ ଦେମା। ତ ମୁଇଁ ଇନ ସବୁକେ ମିଶେଇ ଦେଇଛେଁ, ଏବେକା ଇତାକେ ଟିକେ ଲାଲ୍ ହେବାକେ ଭାଜମା, ଲାଲ୍ ହେବା ତକ୍ ଭାଜମା, ତାପରେ ବାକି ଜିନିଷ୍ ପକାମା ଆମେ ମାନେ। ତ ଇନ ଆମର୍ ମସଲା ଟମାଟର ପୁରା ଭଲସେ ସିଝି କରି ଲାଲ୍ ହେଇଗଲାନ, ଦେଖି ପାରୁଥିବ, ତାର୍ ମାନେ ପୁରା ଭଲସେ ଭାଜି ଦେଇଛେଁ ମୁଇଁ। ତାପରେ ପକାମା ଇତାର ଉପରେ ଆମେ ଯେନ୍ ବାଛି କରି ସିଝେଇ କରି ରଖିଥିନା ସେମି ବାଇଗନ୍। ଚାଲ ସାଙ୍ଗମାନେ, ମୁଇଁ ପକେଇ ଦଉଛେଁ ଇତାର ଉପରେ ସେମି ବାଇଗନ୍। ତ ମୁଇଁ ସେମି ବାଇଗନ୍ ପକେଇଦେନିନ ସାଙ୍ଗମାନେ, ତାପରେ ଇତାକେ ଟିକେ ଭଲସେ ମିଶେଇ ଦେସି ମୁଇଁ। ତ ମୁଇଁ ସେମି ବାଇଗନ୍‌କେ ଭଲସେ ମିଶେଇ ଦେନିନ, ଦେଖି ପାରୁଥିବ। ଆଜିକାଲି ଯାହାକେ ପଚରାବ, ସେମି ବାଇଗନ୍‌ର ସିଜନ୍ ଚାଲିଛେ, ସବ୍ ଖାଇସନ୍, ଘର୍ ଘର୍ ଖାଇସନ୍ ସେମି ବାଇଗନ୍। କାହା କାହାକେ ସେମି ବାଇଗନ୍ ଖାଇବାକେ ଭଲ୍ ଲାଗ୍ସି ସାଙ୍ଗମାନେ, କମେଣ୍ଟ ବକ୍ସରେ କମେଣ୍ଟ କର ତ। ତ ଇଟାକେ ଟିକେ ଏବେକା କଷମା, କଷି ସାରଲା ପରେ ତାପରେ ଇତାର ଉପରେ ଆଉ ବାକି ଜିନିଷ୍ ପକାମା। ତ ଦେଖ ସାଙ୍ଗମାନେ, ମୁଇଁ ସେମିକେ 2-3 ମିନିଟ୍ ତକ୍ ଆରାମସେ କଷି ଦେଇଛେଁ। ତାପରେ ଇତାର ଉପରେ ପକାମା ପାଏନ୍। ତ ମୁଇଁ ଇନ 2 କପ୍ ପାଏନ୍ ଦେଇ ଦେଇଛେଁ ସାଙ୍ଗମାନେ। ତମେ ମାନେ ଚାହେଲେ ଇତାର ଉପରେ ଚଟନି ପତର୍ ପକେଇ ପାରବ, ବାକି ମୁଇଁ କଞ୍ଚା ଧନିଆ ଡାଲ୍ ବାଟିଥିନି, ସେଥିର୍ ଲାଗି କିନି ନେଇ ପକେନ ଚଟନି ପତର୍ ଇତାର ଉପରେ। ତମେ ଚାହେଲେ ଇନ ପକେଇଦେବ ଚଟନି ପତର୍। ତ ଇତାକେ ଡବକୁ, ତାପରେ ତ ଇତାକେ ଇହାଦେ ଆମେ ଢାପି ଦେମା। ଚଲ ଦେଖମା ସାଙ୍ଗମାନେ, ସେମି ବାଇଗନ୍ ତରକାରୀ କେନ୍ତା ହେଇଛେ। ତ ଇନ ରେଡି ହେଇଗଲା ଆମର୍ ଗରମ ଗରମ ବାଇଗନ୍ ସେମି ତରକାରୀ। ଦେଖି ପାରୁଥିବ କେତ୍କି ସୁନ୍ଦର ହେଇଛେ, କେତ୍କି କମ୍ ଜିନିଷରେ ତମକର୍ ମାନକର୍ ସାଙ୍ଗେ ରାନ୍ଧି କରି ସେୟାର କନି। ଆଶା କରୁଛେଁ ଭିଡିଓ ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗିଛେ, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବ, ଆର୍ କମେଣ୍ଟ କରି କରି ଯିବ ଭିଡିଓ କେନ୍ତା ଲାଗଲା ଯେ। ତ ତମର୍ ମାନକର୍ ପାସ୍କେ ମୁଇଁ ସେତେବେଲେ ତକ୍ ବାଏ।